ଇଟା କାଣା କରୁଛନ୍ ବୋଲି ଭାବୁଛନ୍ କେଁ? ଭିଡିଓ ଲାଷ୍ଟ ତକ୍ ଦେଖ, ଜାନି ପାରବେ। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ଆଉ ଗୁଟେ ଫ୍ରେଶ ମିନି ବ୍ଲଗ କେ। ତ ଇଟା ବାସି ଖାଇକିନା ବେଗ୍ ଗୁଟେ ଧରିକିନା ମୋର୍ ଭାଇ ମାନକର୍ ସାଙ୍ଗେ ଟଟାକେ ଆମ୍ ବେଟବା ଲାଗି ଯାଉଛୁ। ତାରପରେ ଇଟା ମୁଇଁ ପାଣି ଭରୁଛେଁ ବୋତଲ ନେ, ଆଉ ଯେନ୍ ଖରା ହଉଛେ ପାଣି ବୋତଲ ନେବାଟା ନିହାତି ଜରୁରୀ ଏ। ଆଉ ଆପଣ ମାନେ ବି ଯେନ୍ ଆଡେ ଗଲା ବେଲେ ପାଣି ବୋତଲ ସାଙ୍ଗେ ନେଇକିନା ଯାଅନ୍। ତାରପରେ ପାଣି ପୁଣା ଭରିକିନା ଆମେ ଟଟାକେ ଯିବାର ଲାଗି ବାହାରି ପଡସୁ। ତାରପରେ କିଛି ବାଟ ଚାଲିକିନା ଆସଲା ପରେ ଆମେ ଟଟାରେ ପହଞ୍ଚି ଗଲୁ। ତାରପରେ ଗୁଟେ ଜାଗାନ ବେଗ୍ ରଖି ଦେଇକିନା ମୁଇଁ ଆମ୍ ଖୋଜବା ଲାଗି ବାହାରି ପଡସି। ଆଉ ଫାଇନାଲି ଆମ୍ ଗୁଟେ ଦିସଲା, ଫେର୍ ଆଉ ଗୁଟେ ଆମ୍ ବେଟସି। ତାପରେ ମୁଇଁ ଆମ୍ କେ ବେଗ୍ ନ ରଖି ଦେସି। ଫେର୍ ବେଗ୍ ନ ଆମ୍ ରଖିକିନା ଆଉ ଗୁଟେ ସାଇଡ୍ ଆମ୍ ଖୋଜବା ଲାଗି ବାହାରି ପଡସି। ଆଉ ଇଆଡେ ଆସଲା ପରେ ବଡ ବଡ ଆମ୍ ମାନେ ପାଇସି। ଫେର୍ ଇଟା ମୋର୍ ଭାଇ ମାନେ ଆମ୍ ଗୁଟେ ପଡଲା କି ନଦୁଆ ଧୁଆ ହେଇକିନା ବେଟୁଥିସନ୍। ଫେର୍ ଇଟା ଦେଖି ପାରୁଥିବେ, ଗଛ ଉପରେ ମୋର୍ ଭାଇ ମାନେ ଟ୍ରି ହାଉସ ବନଉଛନ୍। ଫେର୍ ଇଟା ମୋର୍ ଭାଇ ମାନକେ ଟିକେ ହେଲ୍ପ କରି ଲାଗ୍ସି। ଆଉ ଇଆଡେ ଦେଖି ପାରୁଥିବେ, ମୋର୍ ପୁପୁନ ଭାଇ ବି କାମ କରୁଥିଲା। ଫେର୍ କାମ କଲା କି ଶୋଷ ଲାଗଲା, ତ ଇଟା ପାଣି ଟିକେ ପିଇଦେଲି। ଆଉ ଟ୍ରି ହାଉସ ର କାମ ଏତ୍କି କରିକିନା ଘରକେ ଆସବା ଲାଗି ବାହାରି ଆସୁ। ଯେହେତୁ ଆମ ସମସ୍ତଙ୍କେ ଭୋକ ଲାଗୁଥିଲା ଆଉ ଆମ୍ ବି ନାଇଁ ପଡୁଥାଇ, ତ ସେଥିର୍ ଲାଗି ଘରକେ ପଲେଇ ଆସୁ। ଆଉ ଆପଣ ମାନକେ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ଫଲୋ, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ।